ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର ପଢୁଛନ୍ କୃତାଞ୍ଜଳି ତ୍ରିପାଠୀ। ଜୁହାର। ପହେଲା ମୁଖିଆ ଖବର। ରାଏଜ୍ୟେ 45,000 ନୂଆ ଶିକ୍ଷକ ନିଯୁକ୍ତି ଲାଗି ଜାରି ରହିଛେ ପ୍ରକ୍ରିୟା, କହେଲେ ମୁଖ୍ୟମନ୍ତ୍ରୀ। ମହାନଦୀ ଜଲ ବିବାଦ ପ୍ରାଧିକରଣର ସମିଆକେ ବଛରେ ବଢ଼ାଲେ କେନ୍ଦ୍ର ସରକାର। ଆଏବା 20 ତାରିଖ ହେବା ଟ୍ରିବ୍ୟୁନାଲର ପରବର୍ତ୍ତୀ ଶୁଣାନି। ସିଆଇଡିସି ତରଫୁ ନୂଆଦିଲ୍ଲୀନ ହେଇଥିବା ବିଶ୍ୱକର୍ମା ପୁରସ୍କାର ଉତ୍ସବ ଥି ଓଡ଼ିଶା ପାଇଛେ ସର୍ବାଧିକ ବର୍ଗତି ପୁରସ୍କାର। ଆଉର୍ ପୁରୀ ଶ୍ରୀମନ୍ଦିର ବାହାର ରତ୍ନଭଣ୍ଡାର ଅଳଙ୍କାର ଗନ୍ତିମନ୍ତି କାମ ହେଲା ଶେଷ। ଗଜପତି ମହାରାଜାଙ୍କର ଅଧ୍ୟକ୍ଷତା ଥି ଆଉ କିଛି ସମିଆ ଉତରୁ ହେବା ଐକ୍ୟ ସ୍ଥାପନା ମଣ୍ଡଳୀର ଜରୁରୀ ବୈଠକ। ଏଥର ପୂରା ଖବର। ଶିକ୍ଷକମାନେ ଖାଲି ପାଠ୍ ନାଇଁ ପଢ଼ାନ୍, ସେମାନେ ଛାତ୍ରଛାତ୍ରୀମାନଙ୍କର ଚରିତ୍ରକେ ଗଢ଼ବାର୍ ସହିତେ ସତ୍ମାର୍ଗ ଦେଖାସନ୍ ବୋଲି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ କହିଛନ୍। କେନ୍ଦୁଝର ଜିଲ୍ଲାର ବୋଦାପୋଲସାର ଚନ୍ଦ୍ରଶେଖର ସରକାରୀ ଉଚ୍ଚ ବିଦ୍ୟାଲୟର ଶତବାର୍ଷିକୀ ଅବସରେ ମୁଖ୍ୟମନ୍ତ୍ରୀ ମୁଖ୍ୟ ଅତିଥି ଭାବେ ଯୋଗ ଦେଇକରି ଇଟା କହିଛନ୍। ନୂଆ ସରକାର ଗଠନ ଦିନୁ ଶିକ୍ଷା କ୍ଷେତ୍ର ଥି ବ୍ୟାପକ ପରିବର୍ତ୍ତନ ଆନବାର୍ ଲାଗି ବହୁତ ଯୋଜନା କାର୍ଯ୍ୟକାରୀ କରାଯାଇଛି। ଗଲା 1.5 ବଛର ଭିତରେ ପାଖାପାଖି 20,000 ଶିକ୍ଷକ ନିଯୁକ୍ତି ହେଇଥିବାର ବେଲେ ଆଏବା ଦିନେ ଆହୁରି 45,000 ନୂଆ ଶିକ୍ଷକ ନିଯୁକ୍ତି ପ୍ରକ୍ରିୟା ଜାରି ରହିଛେ। ଇତାର ସହିତେ 13,000 ସ୍କିମାଟିକ୍ ଶିକ୍ଷକଙ୍କୁ ଭି ନିୟମିତ କରାଯାଇଛି ବୋଲି ମୁଖ୍ୟମନ୍ତ୍ରୀ କହିଛନ୍। 2026-27 ଆର୍ଥିକ ବଛରେ ଶିକ୍ଷା ବିଭାଗ ଲାଗି 31,997 କୋଟି ଟଙ୍କାନୁ ଅଏତକା ବଜେଟ୍ ବ୍ୟୟ ବରାଦ କରାଯାଇଛି। ଫି ପଞ୍ଚାୟତନ ଆଦର୍ଶ ପ୍ରାଥମିକ ବିଦ୍ୟାଲୟ ଥାପନା ସହିତେ ପିଏମ୍ ଶ୍ରୀ ଯୋଜନା ଥି 800 ବିଦ୍ୟାଲୟର ଉନ୍ନତି କରାଯାଇଥିବା ମୁଖ୍ୟମନ୍ତ୍ରୀ ଉଲ୍ଲେଖ କରିଛନ୍। ଇ ଅବସରେ ମୁଖ୍ୟମନ୍ତ୍ରୀ ବିଦ୍ୟାଲୟର ଭିତ୍ତିଭୂମିର ବିକାଶ ଲାଗି 3 କୋଟି ଟଙ୍କାର ଅନୁଦାନ ଘୋଷଣା କରିଛନ୍। ମହାନଦୀ ଜଲ ବିବାଦ ପ୍ରାଧିକରଣ ଆଏଜ୍ ଓଡ଼ିଶା ଆଉ ଛତିଶଗଡ଼ ଭିତରେ ଥିବା ମହାନଦୀ ଜଲ ବିବାଦ ମାମଲାର ଶୁଣାନି କରିଛନ୍। 2027 ମସିହା ଜାନୁଆରୀ 13 ତାରିଖ ତକ୍ ମହାନଦୀ ଜଲ ବିବାଦ ପ୍ରାଧିକରଣ ସମିଆକେ କେନ୍ଦ୍ର ସରକାର ବଢ଼େଇଛନ୍। ଇ ବାବଦେ ଜଲସମ୍ପଦ, ନଦୀ ବିକାଶ ଆଉ ଗଙ୍ଗା ସଂରକ୍ଷଣ ମନ୍ତ୍ରଣାଳୟ ତରଫୁ ବିଜ୍ଞପ୍ତି ବାହାରିଛେ। ରାଜ୍ୟ ସରକାରଙ୍କର ତରଫୁ ଜଲ ବିବାଦର ସମାଧାନ ଲାଗି ଟ୍ରିବ୍ୟୁନାଲନ ଷ୍ଟାଟସ୍ ନୋଟ୍ ଦାଖଲ କରାଯାଇଛି। ସିଆଡ଼େ ଆଏବା ଶୁଣାନି ତାରିଖ 20 ତାରିଖକେ ଧାରିଜ କରାଯାଇଛି ବୋଲି ଆଡଭୋକେଟ୍ ଜେନେରାଲ ପୀତାମ୍ବର ଆଚାର୍ଯ୍ୟ କହିଛନ୍। ମହାନଦୀ ଜଳ ବିବାଦକୁ ନେଇ ଓଡ଼ିଶା ଛତିଶଗଡ଼ ମଧ୍ୟରେ ଅନେକ କିଛି ଅଗ୍ରଗତି ଏ ଭିତରେ ଘଟିଛି। ସମଗ୍ର ମହାନଦୀରେ କେତେ ଜଳରାଶି ଉତ୍ପାଦିତ ହେଉଛି, ସେ ସମ୍ପର୍କରେ ମଧ୍ୟ ଦୁଇ ରାଜ୍ୟର ବୈଷୟିକ ଟିମ୍ଙ୍କ ମଧ୍ୟରେ ସହମତି ପ୍ରକାଶ ପାଇସାରିଛି। ଟ୍ରିବ୍ୟୁନାଲ ବର୍ତ୍ତମାନ ସୁଦ୍ଧା ଦୁଇ ରାଜ୍ୟ ମଧ୍ୟରେ ଆପୋଷ ମିଳାମିଶା ପାଇଁ ଯେଉଁ ସବୁ ଆଲୋଚନା ହେଇଛି, ସେଥିରେ ସନ୍ତୋଷ ପ୍ରକଟ କରିଛନ୍ତି। ସେ ଅବଧି ପିରିୟଡ଼କୁ କେନ୍ଦ୍ର ସରକାର ବଢ଼େଇ ଜାନୁଆରୀ 13, 2027 ପର୍ଯ୍ୟନ୍ତ ଟ୍ରିବ୍ୟୁନାଲର କାର୍ଯ୍ୟକାଳକୁ ବୃଦ୍ଧି। ଗଲା ବଛର ଅଗଷ୍ଟ ମାସୁ ଦୁହି ରାଜ୍ୟର ବୈଷୟିକ ଟିମ୍ର 13 ଥର ବୈଠକ ହେଇଛେ। ଆପୋଷ ବୁଝାମଣା ନେଇକରି ଆଲୋଚନା ସଫଳତାର ସହିତେ ଆଗକେ ବଢ଼ିଛେ ବୋଲି ଆଡଭୋକେଟ୍ ଜେନେରାଲ ଶ୍ରୀ ଆଚାର୍ଯ୍ୟ କହିଛନ୍। ନୂଆଦିଲ୍ଲୀ ବି.ଆର୍. ଆମ୍ବେଦକର ଅନ୍ତର୍ଜାତୀୟ କେନ୍ଦ୍ରନ ସିଆଇଡିସି ତରଫୁ ଆୟୋଜିତ 17 ନମ୍ବର ବିଶ୍ୱକର୍ମା ପୁରସ୍କାର ବିତରଣ ସମାରୋହ ଥି ଓଡ଼ିଶା ସର୍ବାଧିକ ବର୍ଗତି ପୁରସ୍କାର ପାଇଛେ। ରାଜ୍ୟର ପୂର୍ତ୍ତ ବିଭାଗର ତିନିଟା, ଜଲସମ୍ପଦ ବିଭାଗର ପାଞ୍ଚଟା ଆଉ କ୍ରୀଡ଼ା ବିଭାଗର ଦୁଇଟା ପ୍ରକଳ୍ପ ପୁରସ୍କୃତ ହେଇଛେ। କାର୍ଯ୍ୟକ୍ରମ ଥି କେନ୍ଦ୍ରମନ୍ତ୍ରୀ ନୀତିନ ଗଡ଼କରୀ ମୁଖ୍ୟ ଅତିଥି ଭାବେ ଯୋଗ ଦେଇକରି ନିର୍ମାଣ କ୍ଷେତ୍ର ଥି ନବସୃଜନ ଉପରେ ଜୋର ଦେଇଥିଲେ। ରାଏଜ୍ୟେ ପାନୀୟ ଜଲ ନିଗମ ଗଠନ ହେବା ବୋଲି ପଞ୍ଚାୟତୀରାଜ ମନ୍ତ୍ରୀ ରବିନାରାୟଣ ନାୟକ କହିଛନ୍। IT ଆଉ ଡିଜିଟାଲ ପ୍ଲାଟଫର୍ମ ସାଙ୍ଗେ ନିଗମ କାମ କରବା। ପ୍ରକଳ୍ପର ଦାୟିତ୍ୱ 5 ବଛର ଲାଗି ଗୁଟେ ସଂସ୍ଥାକେ ଦିଆଯିବା। ଖୁବ୍ ଜଲଦି ଓଡ଼ିଶାର ଗୁଟେ ଖାସ୍ ପ୍ରତିନିଧି ଦଲ ମଧ୍ୟପ୍ରଦେଶ ଆଉ କର୍ଣ୍ଣାଟକ ଯାଇକରି ନିଗମର ରୂପରେଖ ବାବଦେ ଅନୁଧ୍ୟାନ କରବେ ବୋଲି ମନ୍ତ୍ରୀ ଶ୍ରୀ ନାୟକ ସୂଚନା ଦେଇଛନ୍। ଓଡ଼ିଆ ପକ୍ଷ ପାଲନର 11 ନମ୍ବର ଦିନେ ଆଏଜ୍ ରାଜ୍ୟର ମହାବିଦ୍ୟାଲୟ ଆଉ ବିଶ୍ୱବିଦ୍ୟାଲୟର ଛାତ୍ରଛାତ୍ରୀମାନଙ୍କୁ ନେଇକରି ରାଜ୍ୟସ୍ତରୀୟ ଅମୃତ ପିଢ଼ି ସାରସ୍ୱତ ସମାରୋହ କାର୍ଯ୍ୟକ୍ରମର ଆୟୋଜନ କରାଯାଇଛି। କାର୍ଯ୍ୟକ୍ରମ ଥି ଓଡ଼ିଆ ସାହିତ୍ୟ ବାବଦ ଆଲୋଚନା ଚକ୍ରର ଆୟୋଜନ ହେବାର ସହିତେ ଛାତ୍ରଛାତ୍ରୀମାନଙ୍କର ଭିତରେ ଭିନ୍ ଭିନ୍ ପ୍ରତିଯୋଗିତା କରାଯାଇଛି। ଓଡ଼ିଆ ଭାଷାର କାଳଜୟୀ ସୃଷ୍ଟିକେ ସମ୍ମାନ ଜନାବାର ଲାଗି ଆଉ ନୂଆ ପିଢ଼ିର ପ୍ରତିଭାକେ ଲୋକଲୋଚନକେ ଆନବାରଟା ଇ କାର୍ଯ୍ୟକ୍ରମର ମୁଖ୍ୟ ଲକ୍ଷ୍ୟ ବୋଲି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ କହିଛନ୍। ସଭେ ଏକ ହେଇକରି ମାତୃଭାଷାର ଗାରିମାକେ ସାରା ପୁର୍ଥିନ ପୁହୁଞ୍ଚାବାର ଲାଗି ଶ୍ରୀ ମାଝୀ ଆହ୍ୱାନ ଦେଇଛନ୍। ଭୁବନେଶ୍ୱରର ବିଜେପି ସ୍ୱୟଂଶାସିତ ମହାବିଦ୍ୟାଲୟନ ଇ ଅବସରରେ ପ୍ରତିଯୋଗିତା ଆୟୋଜନ କରାଯାଇଥିଲା। ବିଶ୍ୱବିଦ୍ୟାଲୟ ଆଉ ମହାବିଦ୍ୟାଲୟର ଜୋନ୍ ସ୍ତରନ କୃତି ଯୁବ ଲେଖକ ଲେଖିକାମାନଙ୍କୁ ନେଇକରି ସୃଜନଶୀଳତାର ଶୁଭସ୍ତମ୍ଭ ସ୍ଥାପନା କରାଯିବାର ସହିତ କର୍ମଶାଳା ହେଇଥିଲା। ରାଜ୍ୟର ଭିନ୍ ଭିନ୍ ଜାଗାନ ଅମୃତ ପିଢ଼ି ସାରସ୍ୱତ ସମାରୋହ ଅବସରେ କାର୍ଯ୍ୟକ୍ରମମାନ ଆୟୋଜନ କରାଯାଇଛି। ବରଗଡ଼ ଜିଲ୍ଲାର ସବୁ ବିଦ୍ୟାଳୟ ଆଉ ମହାବିଦ୍ୟାଳୟନ ଅମୃତ ପିଢ଼ି ସାରସ୍ୱତ ସମାରୋହ ହେଇଯାଇଛି। ବକ୍ତୃତା, ପ୍ରବନ୍ଧ ଲିଖନ ଆଉ କବିତା ଲିଖନ ବାଗିର୍ ପ୍ରତିଯୋଗିତାମାନ କରାଯାଇକରି କୃତି ଛାତ୍ରଛାତ୍ରୀମାନଙ୍କୁ ଇ ଅବସରେ ପୁରସ୍କୃତ କରାଯାଇଛି। ଦେବଗଡ଼ ଜିଲ୍ଲା ପରିଷଦ ସମ୍ମିଳନୀ କକ୍ଷନ ଅମୃତ ପିଢ଼ି ସାରସ୍ୱତ ସମାରୋହ ପାଲିତ ହେଇଯାଇଛି। କାର୍ଯ୍ୟକ୍ରମଥି ଜିଲ୍ଲାର 73 ଜଣ କବି କବିତା ପାଠ କରିଥିଲେ। ନୂଆପଡ଼ା ଜିଲ୍ଲା ଖଡ଼ିଆଲ ସ୍ୱୟଂଶାସିତ ମହାବିଦ୍ୟାଳୟନ ଓଡ଼ିଆ ଭାଷା ସାହିତ୍ୟ ବିଭାଗ ତରଫୁ ଆଏଜ୍ ଆଲୋଚନା ଚକ୍ର କାର୍ଯ୍ୟକ୍ରମ ହେଇଯାଇଛି। ଇ ଅବସରେ ଭିନ୍ ଭିନ୍ ପ୍ରତିଯୋଗିତାମାନ କରାଯାଇକରି ଛାତ୍ରଛାତ୍ରୀମାନଙ୍କୁ ପୁରସ୍କୃତ କରାଯାଇଛି। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ପୁରୀ ଶ୍ରୀମନ୍ଦିରର 2 ନମ୍ବର ଖେପ୍ ବାହାର ରତ୍ନଭଣ୍ଡାର ଅଳଙ୍କାରର ଗନ୍ତିମନ୍ତି କାମ ଆଏଜ୍ ସରିଛେ। ଆଏବା ସୋମବାର 13 ତାରିଖନୁ ଭିତର ରତ୍ନଭଣ୍ଡାରନ ଥିବା ରତ୍ନ ଅଳଙ୍କାରର ଗନ୍ତି କାମ ମୂଲ ହେବା ବୋଲି ଶ୍ରୀମନ୍ଦିର ମୁଖ୍ୟ ପ୍ରଶାସକ ଡକ୍ଟର ଅରବିନ୍ଦ ପାଢ଼ୀ କହିଛନ୍। ତାର ଉତରୁ 16ନୁ 18 ତାରିଖ ତକ୍ ଫେର୍ ଘାଏ ଗନ୍ତିମନ୍ତି କରାଯିବା। ଭକ୍ତମାନଙ୍କର ଶୃଙ୍ଖଳିତ ଦର୍ଶନ ଲାଗି ବାହାର କାଠ ପାସୁ ମହାପ୍ରଭୁଙ୍କର ଦର୍ଶନ ବ୍ୟବସ୍ଥା କରାଯାଇଛି। ପୁରୀ ଶ୍ରୀମନ୍ଦିର କାର୍ଯ୍ୟାଳୟନ ଗଜପତି ମହାରାଜ ଦିବ୍ୟସିଂହ ଦେବଙ୍କର ଅଧ୍ୟକ୍ଷତାଥି ଐକ୍ୟ ସ୍ଥାପନା ମଣ୍ଡଳୀର ଗୁଟେ ଜରୁରୀ ବୈଠକ ଆଉ କିଛି ସମୟ ଉତରୁ ମୂଲେଇଛେ। ଇସ୍କନର ଅଦିନିଆ ରଥଯାତ୍ରା ପ୍ରସଙ୍ଗ ସହିତେ ଦେଶ ଆଉ ଦେଶ ବାହାରେ ପାଲନ ହେଉଥିବାର ମହାପ୍ରଭୁଙ୍କର ଭିନ୍ ଭିନ୍ ପର୍ବପର୍ବାଣୀ ଆଉ ଅଲଗା ପ୍ରସଙ୍ଗ ଉପରେ ବୈଠକଥି ବିସ୍ତୃତ ଆଲୋଚନା କରାଯିବା ବୋଲି ଶ୍ରୀମନ୍ଦିର ପ୍ରଶାସନ ତରଫୁ ସୂଚନା ମିଲିଛେ। ବୈଠକଥି ଶ୍ରୀମନ୍ଦିର ମୁଖ୍ୟ ପ୍ରଶାସକ, ପୁରୀ ଜିଲ୍ଲାପାଳ ଆଉ ଅଲଗା ବରିଷ୍ଠ ଅଧିକାରୀଙ୍କର ସହିତେ ସେବାୟତ ଆଉ ଗବେଷକମାନେ ଉପସ୍ଥିତ ରହିବେ। ଗର୍ଭାବସ୍ଥା, ସନ୍ତାନ ଜନମ ଆଉ ତାର୍ ଉତ୍ତରର ସମିଆଥି ମହିଳାମାନଙ୍କୁ ସବୁ ସୁବିଧା ଆଉ ସେବା ଯୋଗେଇ ଦେବାର ଉଦ୍ଦେଶ୍ୟଥି ଆଏଜ୍ ଦେଶେ ଜାତୀୟ ନିରାପଦ ମାତୃତ୍ୱ ଦିବସ ପାଳନ କରାଯାଉଛେ। ହ୍ୱାଇଟ୍ ରିବନ୍ ଆଲାଏନ୍ସ ଅନୁରୋଧଥି 2003 ମସିହାନୁ କସ୍ତୁରବା ଗାନ୍ଧୀଙ୍କର ଜୟନ୍ତୀକେ ଜାତୀୟ ନିରାପଦ ମାତୃତ୍ୱ ଦିବସ ଭାବେ ପାଳନ କରବାର୍‌କେ କେନ୍ଦ୍ର ସରକାର ନିଷ୍ପତ୍ତି ନେଇଥିଲେ। ଭାରତ ପୃଥିବୀର ପହେଲା ରାଷ୍ଟ୍ର ଯେନ ଜାତୀୟ ନିରାପଦ ମାତୃତ୍ୱ ଦିବସ ସରକାରୀ ଭାବେ ଘୋଷଣା କରାଯାଇଛି। ଗର୍ଭାବସ୍ଥା ଓ ମାତୃତ୍ୱ ଲାଭ କରିଥିବା ସବୁ ମହିଳାମାନଙ୍କର ବଞ୍ଚବାର ଅଧିକାର ବାବଦେ ସଚେତନ କରବାର୍ ଲାଗି ଇ ଦିବସ ପାଳନ କରାଯାଉଛି। ଇ ବାବଦେ ଭୁବନେଶ୍ୱର ଭାରତୀୟ ଆୟୁର୍ବିଜ୍ଞାନ ସଂସ୍ଥାନର ସ୍ତ୍ରୀ ଆଉ ପ୍ରସୂତି ବିଭାଗର ଡାକ୍ତର ପ୍ରଫେସର ଶ୍ୱେତା ସିଂ ଆକାଶବାଣୀକେ କହିଛନ୍। ଗର୍ଭବତୀ ସ୍ତ୍ରୀମାନଙ୍କୁ ମୋର ଅନୁରୋଧ କି ସେମାନେ ତାଙ୍କ ଗର୍ଭାବସ୍ଥାରେ ରେଗୁଲାର ଚେକଅପ୍ ନେବେ। 7 ମାସ ପର୍ଯ୍ୟନ୍ତ ମାସକୁ ଗୋଟେ ଥର, ତାପରେ 2 ସପ୍ତାହକୁ ଗୋଟେ ଥର, ଆଉ 9 ମାସ ହେଲେ ସପ୍ତାହକୁ ଗୋଟେ ଥର। ଗର୍ଭାବସ୍ଥାରେ ତାଙ୍କର ଡେଥ୍ ହେଇଯାଉଛି, ତାର ମୁଖ୍ୟ କାରଣ ହେଲା PPH, ମାନେ ପ୍ରସବ ପରେ ରକ୍ତସ୍ରାବ। ତ ସେଇଟା କମେଇବା ପାଇଁ ସବୁ ମା ମାନେ ତାଙ୍କ ହିମୋଗ୍ଲୋବିନ୍‌କୁ 10ରୁ ବେଶୀ ରଖିବେ, ରକ୍ତହୀନତା ଯେମିତି ତାଙ୍କର ନ ହଉ। ଏ ବର୍ଷର ଥିମ୍ ହେଲା Equity in Maternal Health Care, Leaving No Mother Behind, Equal Access to Quality Health Care। ମାନେ ସବୁ ମା ମାନେ ଆମ ପାଇଁ ଇକ୍ୱାଲି ଇମ୍ପୋର୍ଟାଣ୍ଟ, ଆମେ ସମସ୍ତଙ୍କ କେୟାର କରିବା। ନୂଆପଡ଼ା ଜିଲ୍ଲା ଖଡ଼ିଆଲ ଏନ୍ଏସିନ ୱାର୍ଡ ପରିମଳ ତରଫୁ ସ୍ୱଚ୍ଛତା ଅଭିଯାନ ହେଇଯାଇଛି। ରାଜା ଆର୍ତ୍ତତ୍ରାଣ ହାଇସ୍କୁଲ ପଡ଼ିଆକେ ସଫେଇ କରବାର ସହିତେ ସ୍କୁଲ ପରିସରକେ ପରିଷ୍କାର ରଖବାର୍ ଲାଗି ଦରକାରୀ ସୁରକ୍ଷା ବ୍ୟବସ୍ଥା ନେବାର୍‌କେ ସ୍କୁଲ ପ୍ରଶାସନକେ ନିର୍ଦ୍ଦେଶ ଦିଆଯାଇଛି। ସ୍ୱଚ୍ଛ ସାଥୀ ବିଜ୍ଞପିତ ଅଞ୍ଚଳର ସବୁ କର୍ମଚାରୀମାନେ ଇ ଅଭିଯାନଥି ସାମିଲ ହେଇଛନ୍। ଦେବଗଡ଼ ଜିଲ୍ଲା ପ୍ରଧାନମନ୍ତ୍ରୀ ଆଦର୍ଶ ଗ୍ରାମ ଯୋଜନାଥି ଚାରିଟା ଗାଁର ସାମଗ୍ରିକ ବିକାଶ ଲାଗି କାର୍ଯ୍ୟ ଖସଡ଼ା ଜିଲ୍ଲାସ୍ତରୀୟ ଅନୁମୋଦନ କମିଟିର ଅନୁମୋଦନ ମିଲିଛେ। ଜିଲ୍ଲାପାଳ କବୀନ୍ଦ୍ର ସାହୁଙ୍କର ଅଧ୍ୟକ୍ଷତାଥି ହେଇଥିବାର ଗୁଟେ ବୈଠକଥି ବାରକୋଟ ବ୍ଲକର ଅକ୍ଷରଶିଳା, ରାଇତାବାହାଲ ଆଉ ରିଆମାଲ ବ୍ଲକର ସୁନାରୀପଡ଼ା ଆଉ ଧରମପୁର ଗାଁନ 40 ଲାଖ ଟଙ୍କା ଲେଖା ଖର୍ଚ୍ଚା କରାଯାଇକରି ଆଦର୍ଶ ଗ୍ରାମ କରାଯିବାକେ ନିଷ୍ପତ୍ତି ହେଇଛେ। ମୋଟ 39ଟା ପ୍ରକଳ୍ପ ଲାଗି 1 କୋଟି 60 ଲାଖ ଟଙ୍କାର ଆକଳନକେ ଅନୁମୋଦନ କରାଯାଇଛି। ବୌଦ୍ଧ ଜିଲ୍ଲା ଟିକରାପଡ଼ା ଗାଁନ ଜୁଏ ଲାଗିକରି ଝନେ ବୃଦ୍ଧାଙ୍କର ଜୀବନ ଯାଇଛେ। ବାଉଁଶୁଣୀ ଅଗ୍ନିଶମ ବାହିନୀ ଘଟଣା ଜାଗାନ ପହଞ୍ଚିକରି ନିଆଁକେ ଆୟତ୍ତ କରବାର ସହିତେ ବୃଦ୍ଧାଙ୍କୁ ଉଦ୍ଧାର କରିକରି ଡାକ୍ତରଖାନାନ ଭର୍ତ୍ତି କରିଥିଲେ। ଚିକିତ୍ସାଧୀନ ଅବସ୍ଥାଥି ତାଙ୍କୁ ମୃତ ଘୋଷଣା କରାଯାଇଥିଲା। ସେନର ପୁଲିସ ଘଟଣାର ତଦନ୍ତ ଜାରି ରଖିକରି ଆମର ସମ୍ବାଦଦାତା ଜନେଇଛନ୍। ବୌଦ୍ଧ ଜିଲ୍ଲା ଷ୍ଟାଡିୟମନ ସିଏମ୍ ଟ୍ରଫି କ୍ରୀଡ଼ା ଉତ୍ସବ ମୂଲେଇଛେ। ଜିଲ୍ଲାପାଳ ବିଭୂତି ଭୂଷଣ ନାୟକ ଇତାକେ ଉଦ୍ଘାଟନ କରିଛନ୍। ଇ କ୍ରୀଡ଼ା ପ୍ରତିଯୋଗିତା ଆଏବା 24 ତାରିଖ ତକ୍ ଚାଲବା। ଇଥି ଫୁଟବଲ, ଭଲିବଲ, କବାଡି, ଖୋ ଖୋଥି ଉଚ୍ଚ ବିଦ୍ୟାଳୟ ସ୍ତରନୁ ବାଳକ ବାଳିକାକୁ ବଛାଯାଇକରି ଜିଲ୍ଲା ସ୍ତରୀୟ ଦଲ ଗଠନ କରାଯିବା। ପାଣିପାଗ। କାଲବୈଶାଖୀର ପ୍ରଭାବଥି ରାଜ୍ୟର ଭିନ୍ ଭିନ୍ ଜାଗାନ ଧୁକାଗଡ୍ଡି ହେବାର ସମ୍ଭାବନା ରହିଛେ। ଆଏବା 24 ଘଣ୍ଟା ଭିତରେ ରାଜ୍ୟର 18ଟା ଜିଲ୍ଲାନ ବିଜଲି ମାରିକରି ବର୍ଷା ହେଇପାରେ ବୋଲି ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ସତର୍କ ସୂଚନା ଜାରି କରାଯାଇଛି। ଆଏବା 4ନୁ 5 ଦିନ ଭିତରେ ରାଜ୍ୟର ଜିଲ୍ଲାମାନକେ ଦିନର ସବୁନୁ ଜହ ତାପମାତ୍ରା 4ନୁ 6 ଡିଗ୍ରୀ ବଢ଼ବାର ସମ୍ଭାବନା ରହିଛେ। ଶେଷେ ମୁଖିଆ ଖବର ଫେର୍ ଘାଏ। ରାଜ୍ୟେ 45,000 ନୂଆ ଶିକ୍ଷକ ନିଯୁକ୍ତି ଲାଗି ଜାରି ରହିଛେ ପ୍ରକ୍ରିୟା, କହେଲେ ମୁଖ୍ୟମନ୍ତ୍ରୀ। ମହାନଦୀ ଜଲ ବିବାଦ ପ୍ରାଧିକରଣର ସମିଆକେ ବଛରେ ବଢ଼ାଲେ କେନ୍ଦ୍ର ସରକାର। ଆଏବା 20 ତାରିଖ ହେବା ଟ୍ରିବ୍ୟୁନାଲର ପରବର୍ତ୍ତୀ ଶୁଣାଣି। ସିଆଇଡିସି ତରଫୁ ନୂଆଦିଲ୍ଲୀନ ହେଇଥିବା ବିଶ୍ୱକର୍ମା ପୁରସ୍କାର ଉତ୍ସବଥି ଓଡ଼ିଶା ପାଇଛେ ସର୍ବାଧିକ ବର୍ଗତି ପୁରସ୍କାର। ଆଉର୍ ପୁରୀ ଶ୍ରୀମନ୍ଦିର ବାହାର ରତ୍ନଭଣ୍ଡାର ଅଳଙ୍କାର ଗନ୍ତିମନ୍ତି କାମ ହେଲା ଶେଷ। ଆଜିର ଆଞ୍ଚଲିକ ଖବର ଇନୁ ଶେଷ ହେଲା। ଜୁହାର।